ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଯୋଡ଼ି ହେଇଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଆଜି କିଛି ଦୁଇ ପଦ କଥା ଲାଗ୍ମା ବୋଲିକିରି ଭିଡ଼ିଓଟେ ବନେଇଛେଁ। ଆଉ ଇ ଭିଡ଼ିଓରେ କିନି କିଛି ମାନେ ମୁଇଁ ଭିଡ଼ିଓ ନାଇଁ ଦିଏ, ଇତି ଖାଲି ଆମେ 5-6 ମିନିଟ୍ ଯେନ୍ଟା ହେବା ଦୁଇ ପଦ ଖାଲି କଥା ଲାଗ୍ମା। ଆଉ ଭଲ୍ ଲାଗ୍ବା, ବହୁତ ଦିନୁ କଥା ନାଇଁ ଲାଗୁଥି ଆପଣମାନଙ୍କର ସାଙ୍ଗେ। ଆଉ ମତେ ବି ବହୁତ ଭଲ୍ ଲାଗ୍ବା କଥା ଲାଗଲେ। ଆଉ କହେମି କେଁ, ଖାଇ ପିଇ ସାରଲିନ ଏଇଟା ମୁଇଁ, ଆଉ ରାତିରଟା 9:30 ହେଇଗଲାନ ଇହାଦେ। ଆଉ ବାବୁ କିନି ସିଆଡ଼େ ମୋବାଇଲ୍ ଦେଖୁଛେ, ଟିକେ ବି ଯଦି ବ୍ୟାକ୍ ସାଉଣ୍ଡ ଆସୁଛେ ଟିକେ ଇଗ୍ନୋର କରବେ। ଆଉ ଛୁଆମାନଙ୍କର ମନ ତ ଆପଣମାନେ ଜାନିଛନ୍, ଆରେ କୁଠିନ ଦେଖୁଛେ। ଆଉ ଆମର ତ ଯୁଡ଼େ କୁଠିନ, ଆଉ କେନ୍କେ ଯିମା, ଇନ ହିଁ ଭିଡ଼ିଓ ବନାମା। ଆଉ ରାତିର୍ ବେଲି ବାହାରେ ବି ହୁଏନି ଭିଡ଼ିଓ, ଛତ୍ ଉପରେ ପୁରା ଅନ୍ଧାର ହେଇଥିସି। ଆଉ କିନି, ଆଉ ଆପଣମାନେ ବହୁତ ସୁନ୍ଦର କ୍ୟୁଟି କ୍ୟୁଟି କମେଣ୍ଟ ଦଉଛନ୍, ମାନେ ଭଲ୍ ଭଲ୍ କମେଣ୍ଟ ଦଉଛନ୍, ବହୁତ ବଢ଼ିଆ ଲାଗ୍ସି ମତେ ପଢ଼ିକିରି। ଆଉ ବହୁତ ବଢ଼ିଆ, ଲାଇକ୍‌ଟା ଭୁଲି ଯାଉଛନ୍, ଲାଇକ୍‌ଟେ ଲେଖା କରବେ ଫ୍ରେଣ୍ଡସ୍ ମାନେ, ମତେ ବି ଭଲ୍ ଲାଗ୍ବା ଆଉ ଆପଣମାନଙ୍କୁ ବି ଭଲ୍ ଲାଗ୍ବା, ଲାଇକ୍‌ଟେ କରବେ। ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରବେ। ଫୁଲ୍ ୱାଚ୍ କଲେ ଭିଡ଼ିଓରେ କାଣା କହିଥିମି, କାଣା କି ଯେନ୍ ଭିଡ଼ିଓ, କାଣା ଭିଡ଼ିଓ ଅଛେ ଯେ ଆପଣମାନେ ଜାନିପାରବେ। ଆଉ ଏନ୍ତା ବି ଜୋର ଜବରଦସ୍ତ ନାଇଁନ, ମାନେ ଜୋର ଜବରଦସ୍ତ ନାଇଁ ପସନ୍ଦ ଲାଗଲେ କାହାକେ ଆମେ ଦେଖବାର୍ ଲାଗି ମାନେ ଜୋର ଜବରଦସ୍ତ କରି ନାଇଁ ପାରୁଁ। ଆର୍ ଯାହାକେ ବି ମୋର୍ ଫ୍ୟାମିଲିର ମାନେ ଭିଡ଼ିଓ କି ଆମର୍ ଭିଡ଼ିଓ ଦେଖବାର୍ ଲାଗି ପସନ୍ଦ ଲାଗୁଛେ, ସେମାନେ ଭିଡ଼ିଓ ଦେଖୁନ୍। ଆର୍ ଯଦି ସବସ୍କ୍ରାଇବ୍ ନାଇଁ କରି, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଯେନ୍ଟା କି ଭିଡ଼ିଓ ଛାଡ଼ୁନ୍ ସାର୍ ଆପଣମାନଙ୍କର ନିକେ ନୋଟିଫିକେସନ୍‌ଟା ପହଞ୍ଚିବା। ଆଉ ସବସ୍କ୍ରାଇବ୍ କଲେ, ହେଥିରେ ସବସ୍କ୍ରାଇବ୍ କରିଦେବେ ଆଉ ଦେଖିବେ, ଭଲ୍ ଲାଗ୍ବା। ଆଉ ଯାହାକେ ତ ପସନ୍ଦ ନାଇଁ ଲାଗେ, ତାକେ ତ ଆମେ ଜୋର ଜବରଦସ୍ତ କରି ନାଇଁ ପାରୁନ୍, ମାନେ ଦେଖ, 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 ହେନ୍ତା ବି ନୁହେଁ। ଯାହାକେ ପସନ୍ଦ ଲାଗ୍ବା, ମାନେ ମୁଇଁ ଆଉ ମୋର୍ ପୁରା ପରିବାର, ମୋର୍ ଫ୍ୟାମିଲି, ମୋର୍ ମାନେ ପୁଅ, ଝିଅ, ଆଜ୍ଞା, ଆଉ ଯାହାକେ ବି ମାନେ ଆମେ ପରିବାର କେନ୍ତା ଲାଗୁଛୁଁ, ପସନ୍ଦ ଲାଗୁଛେ ବେଲେ ଆପଣମାନଙ୍କୁ ଭିଡ଼ିଓ ସିଓର ଦେଖିବେ। ଆଉ ଯେତ୍କି ଲୋକ ପସନ୍ଦ ଲାଗୁଛେ, ମୁଇଁ ତ ଜାନିପାରସି, ମାନେ ଯେନ୍‌ମାନେ କଣ୍ଟିନ୍ୟୁ ମୋର୍ ଭିଡ଼ିଓ ଦେଖୁଛନ୍ ଆଉ ଜାନୁଛେ। ଆର୍ ଯେ ଅଧା ଲୋକ୍ ଅଛନ୍, ମାନେ ବିନା ସବସ୍କ୍ରାଇବ୍‌ରେ ଅଧା ଜନ୍ ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରିକି ଦେଖିବେ ବେଲେ କିନି ଆମର୍ ସାଙ୍ଗେ ଫ୍ୟାମିଲି ମେମ୍ବର ବନିଯିବେ, ମାନେ ଯୁଡ଼ି ହେଇଯିବେ, ମୋର୍ ସାଙ୍ଗେ ଫ୍ୟାମିଲି ମେମ୍ବର ବନବେ, ଆଉ ବହୁତ ଭଲ୍ ଲାଗ୍ବା। ଆଉ ମାନେ ସବସ୍କ୍ରାଇବ୍ କରିକି ଦେଖିବେ ବେଲେ ଡେଲି ଭିଡ଼ିଓ ନୋଟିଫିକେସନ୍ ପହଞ୍ଚିବା ଆପଣମାନଙ୍କର ନିକେ। ଭିଡ଼ିଓ ଛାଡ଼ୁଛନ୍। ମିଟୁ ମାନେ ପଜାଡ଼େ ଅଛନ୍ ତିନିଟା। ଆଉ କହେମି କେଁ, ଆଜି ବହୁତ ଦିନ ହେଲାନ କଥାବାର୍ତ୍ତା ନାଇଁ ହେଥିଲେ, କଥାବାର୍ତ୍ତା ଦୁଇ ପଦ ହେମା। ଆଉ ଆପଣମାନେ ତ ଆମର୍ ଆଜ୍ଞାକେ ତ ଜାନିଛନ୍, କେନ୍ତା କାମ୍ ବୁତା କରୁଛନ୍ ମୋର୍ ସାଙ୍ଗେ ଯେ। ଆଉ ସବୁ ଟିକେ ଟିକେ କରି ଲାଗସନ୍ ହେନ୍ତା ସବୁଦିନେ, ଆଜି ବୋଲି ନାଇଁ, ସବୁଦିନ। ଆଉ ଆମେ ତ ବାହାରେ ଅଛୁ ଇଟା, ଆଉ ନାଇଁ କହନୁ ଆମର୍ ଦୁଃଖର୍ କଥା କାଣା କହେମି ମୁଇଁ। ଆଉ ବହୁତ ଦୁଃଖର୍ କଥା ଏ, କେତେ କହେମି ବୋଲି ମୁଇଁ ସେଟା ନାଇଁ କହେ, ବୁଝିଲେ କି ନି? ଗାଁରୁ ବାହାରବ, ଗାଁରୁ ବାହାରକେ ଆଏବ, ଏନ୍ତା ସେନ୍ତା, ଇ ହିସାବେ ଚଲବାଟା ବହୁତ ମୁସ୍କିଲ୍ ଏ ବାହାରେ ରହିକିରି। ଆଉ ୟା ତ ମୋର୍ ମା ନେ କି ବୁଆ ନେ ବେଲେ କିନି, ମାନେ ମୋର୍ ଆଉ ପରିସ୍ଥିତି ତାର୍ ମାନେ ପୁରା ଇଟା ଖରାପ୍ ବାଗି ଲାଗ୍ସି। ମାନେ କାହାକେ ଗୁଟେ ମୁଇଁ ଗୁହାରିମି ବେଲେ ବି କିନି ମୋର୍ କିହେ ନାଇଁ ଇହାଦେ। ସବୁ କଥା ଦେଖୁନ୍, ମା ବାପାକେ ଯେନ୍ କଥା କହିପାରମା, ନିଜର୍ ମାନେ ହଜବେଣ୍ଡକେ କହି ନାଇଁ ପାରୁଁ, ହଜବେଣ୍ଡକେ ଯେନ୍ କଥା କହେମା ମା ବାପାକେ କହି ନାଇଁ ହୁଏ କି। ଆଉ ଆପଣମାନେ ଜାନିଛନ୍, ଯେତେ ବି ହଜବେଣ୍ଡ ଭଲ୍ ଥିଲେ ବି, ମା ବାପା ସବୁନୁ ବଡ଼୍। ଆଉ ମା ବାପାକେ ଆମେ ଯେନ୍ କଥାଟା ଗୁହାରି ପାରମା, କହିପାରମା, ମାନେ ଆପଣମାନେ ତ ଜାନିଛନ୍, ମା ବାପା କେତେ ନିଜର୍, ମାନେ ଆମର୍ ବଡ଼୍ ଯେ ଆପଣମାନେ ଜାନିଛନ୍, ମୁଇଁ ଇଟା କାଣା କହେମି। ଆଉ ଆପଣମାନେ ଭାବୁନ୍ ଖାଲି, ମା ନି କି ବାପା ନି, କାହାକେ ବି ଗୁଟେ କେନ୍ କଥାରେ ମୋର୍ ଅସୁବିଧା ହଉ କି ସୁବିଧା ହଉ କି, ମାନେ କିଛିର ବି ହଉ, କହେମି ବେଲେ କିନି, କାହାକେ କହେମି ଖାଲି ବାଗି ଲାଗ୍ସି ମତେ। ସବୁ କଥା ବି ହଜବେଣ୍ଡକେ ଜନେଇ ନାଇଁ ହୁଏ, କହି ନାଇଁ ହୁଏ। ସବୁ ମନ୍ ଭିତରେ ଯେତେ କଷ୍ଟ ଥାଉ, ଯାହା ବି ଦୁଃଖ ଥାଉ, ଭାବି ନଉନ୍ ଘରର୍ ବି କେନ୍ ଦୁଃଖ କଷ୍ଟଟେ ହେଲା, କେତେବେଲେ ମା'ଟା ଥିଲେ ବି ମା'କେ ସେୟାର କରିହେସି, ମା ଗୋ ଏନ୍ତା ହେଲା କି ସେଟା ହେଲା କି ସେଟା ହେଲା କି ସେଟା ହେଲା ବୋଲିକିରି। କିନ୍ତୁ ଭଗବାନ୍ କେତେ ନିଷ୍ଠୁର ହେଇଗଲା ଯେ କିନି, ମାନେ ଭାବୁନ୍, ମା ଆଉ ବାପାର ଛାଇଟା ଆମର ମାନେ ନେଇଗଲା ପୁରା। ଆଉ ମୋର୍ କିସ୍ମତ୍ କେତେ ଫଟା, ତାର୍ ମାନେ କେତେ ଖରାପ୍ ମୋର୍ କିସ୍ମତ୍ ଭାବୁନ୍। ଜନମ୍ କଲା ମା ବୁଆ ଏତେ ଜଲ୍ଦି ଛାଡ଼ିକିରି ପଲେଇଗଲେ। କେନ୍ଟା ଗୁଟେ କାଣା କାହାକେ କହେମି କାଣା, ମତେ ଏତେ ଖରାପ୍ ଲାଗୁଛେ ଯେ କିନି କହ ନାଇଁନ। ଆଉ ଏହା ତ ନିଜର୍ ଲୋକ୍, ନିଜର୍ ବହେନ୍ ହିଁ ନିଜର୍ ଶତ୍ରୁ ବାହାରିଗଲାନ ମୋର୍, କେଁ ହେଲା ଯେ ଭଗବାନକେ ଜଣା। ଆଉ ନିଜର୍ କହେସନ୍ ଅଣ୍ଟି ଛୁରୀ ଟଣ୍ଟି କାଟେ ବଲସନ୍, ସେଇଟା ଅଣ୍ଟି ଛୁରୀ ହିଁ ଟଣ୍ଟି କାଟୁଛେ। ଆଉ ନାଗ ସାପକେ ଯେତେ ଗୁରସ୍ ଦେଇକରି ପାଲଲେ ବି କିନି ସାଙ୍ଗମାନେ, ସେ ବାଧ୍ୟ ଫେଣା ଟେକବା ଆଉ ବାଧ୍ୟ ସେ ଯେ ପାଲିଥିବା ତାକେ ହିଁ ଚୋଟ୍ ମାରବା ବଲସନ୍। ହେନ୍ତା କଥା ହଉଛେ ପୁରା, ବୁଝିଲେ କିନି? କାଁ କର୍ମା ଆଉ? ଇହାଦେ ମା ନାଇଁ କି ବାପା ନାଇଁ ବେଲେ ମତେ ମନ୍ ଘେ ଭଲ୍ ନାଇଁ ଲାଗେ, ବହୁତ ଖରାପ୍ ଲାଗ୍ସି। କାହାକେ ସୁଖ୍ ଦୁଃଖଟେ ଗୁହାରି ନାଇଁ ପାରେ, କିଛି ନାଇଁ ବାଗି ଲାଗ୍ସି। ଆଉ କାହାକେ ଭଲ୍ ନାଇଁ ଲାଗେ। ଆଉ କାଁ କର୍ମା, ଖାଉଛୁଁ, ପିଉଛୁଁ, ସବୁ କରୁଛୁଁ, ମାନେ ନାଇଁ କରିକିରି କାହିଁ ଯିମା, ନାଇଁ ଖାଇକିରି, ନାଇଁ ପିଇକିରି, ଛୁଆ କୁଟୁମ୍ ନାଇଁ ସମ୍ଭଲେଇକିରି କାହିଁ ଯିମା? ହେଲେ ବି ମନ୍ଟା ଭଲ୍ ନାଇଁ ଲାଗେ। ଆଉ ଇଟା କିନି ମୋର୍ ଶାଶୁ ଶ୍ୱଶୁର ଆଏବେ, ମା ବାପା ଆଏବେ। ଗଲା ଥର ମୋର୍ ମା ବାପା ଆଇଥିଲେ ଯେ, ମାନେ ମୋର୍ ଶାଶୁ ଶ୍ୱଶୁର ଆସିଥିଲେ ଯେ ମା କିନି ସାଙ୍ଗେ ସାଙ୍ଗେ ଦେଖି ପଲେଇ ଆଏଲା। ଆଉ ଇଥର ଫେର୍ ଇଟା ଆଏବେ, ମା ଥିଲେ ଆଇଥିତା। ଆଉ ମା ବାପା ଆଏବେ, ଇଟା ରହେବେ ଦିନେ ଅଧେ, ଆଉ ରହେମୁ ଦିନେ ଅଧେ ବୋଲୁଛନ୍। ରହେବେ ବେଲେ ଇଟା ମାସେ 2 ମାସ୍ ରହେମୁ ବୋଲୁଛନ୍। ବାକି ଭଲ୍ ଲାଗ୍ବା, ମାସେ 2 ମାସ୍ ରହେବେ ବେଲେ ଟିକେ ମତେ ବି ଟିକେ ଭଲ୍ ଲାଗ୍ବା। ଆଉ ମା ବାପାର ଅଭାବଟା ଜାନି ନାଇଁ ପାରେ। ଆଉ ଏକ୍ଚୁଆଲ୍ କିନି ସତ୍ କଥା ସାଙ୍ଗମାନେ, ମାନେ ମୋର୍ ଶାଶ୍ ଶ୍ୱଶୁର୍ ଏନ୍ତା, ମୋର୍ ଶ୍ୱଶୁର୍ ତାର୍ ମାନେ କାହାକେ କିଛି ନାଇଁ କହନ୍ କି ଏନ୍ତା ଇଟା ନାଇଁ କରନ୍। ଏନ୍ତା କିନି ମା ବାପାର ଅଭାବଟାକେ କିନି ଜାନି ନାଇଁ ଦିଅନ୍। ହଉ, ତାକର୍ ହାତେ ଇହାଦେ କମାନି ନାଇଁ କି ପଇସା ପତର୍ ଦେଇ ନାଇଁ ପାରନ୍ କି କିଛି ନାଇଁ। ହେଟା ବଲମି, ହଁ, ବୁଢ଼ା ବୁଢ଼ୀ ହେଲେନ, ବୁଝିଲେ କିନି? କିନ୍ତୁ କିନି, ମାନେ ସେ ମା ବାପାର ସ୍ନେହଟା ଯେନ୍ ନାଇଁ କହେସନ୍, କଥାବାର୍ତ୍ତା ଏଇଟା ସ୍ନେହଟା, ହେ ଜିନିଷଟା କିନି କେବେ ଅଭାବ କରି ନି ଦିଅନ୍। ତାର୍ ମାନେ ମୋର୍ ଶାଶ୍ ଶ୍ୱଶୁର୍ ହେତ୍କି ବଢ଼ିଆ ଆଉ ଭଲ୍। ଆଉ କେତେବେଲେ କିନି କେନ୍ ଜିନିଷ୍ ମନା ନାଇଁ କରେ, ଇଟା ନାଇଁ କର୍ କି ସେଟା ନାଇଁ କର୍ କି କାଁ ଯେ ସେଟା କଲୁ କାଣା, କେଭେ ନାଇଁ କହନ୍, ହେତ୍କି ଭଲ୍। ମୋର୍ ଲାଗି ତ ତାର୍ ମାନେ ବହୁତ୍ ବଢ଼ିଆ। କେନ୍ ଭଲ୍ ଏ କାଣା ଯେ ମୁଇଁ କହି ନାଇଁ ପାରେ। ଆମେ ତ ପାଞ୍ଚଟା ଭୁଆସେନ୍, ପାଞ୍ଚଟା ଭୁଆସେନ୍ରେ କିନି କେନ୍ ବହକେ କାଣା କହିଛନ୍ କାଣା, ତ ମୁଇଁ ସେ କଥା ନାଇଁ ଜାନେ କି ନାଇଁ କରେ, ମୁଇଁ ତ ବାହାରେ ରହେଲି। କିନ୍ତୁ ମୋର୍ ଲାଗି କିନି ବାପା ଆଉ ମା କିନି ବହୁତ୍ ବଢ଼ିଆ, ଭଲ୍ ଲାଗ୍ସି ବି ମତେ। ଆଉ କାଁ କର୍ମା, ଛୁଆମାନେ ଗଲେ ବୋଲି ମୁଇଁ ରହି ନାଇଁ ପାରେ ସେନ ଗାଁରେ, ନହେଲେ ମତେ ବହୁତ୍ ଭଲ୍ ଲାଗ୍ସି ମା ବାପାକେ। ଆଉ ଏବେ ଇଟା ଆଉ କିନି ସାଙ୍ଗମାନେ, ଆମର୍ ଆଜ୍ଞା ବି କିନି ଏତ୍କି ସତେ ଭଲ୍ ପାଇବାର୍ ଦେସନ୍ ଯେ କିନି, ମାନେ ମତେ ଏତେ ସୋକ୍ କରସନ୍, ଏତ୍କି ଭଲ୍ ପାଇବାର୍ ଦେସନ୍ ଯେ କିନି, ସେ ଚାହେସନ୍ କି ସବୁବେଲେ କିନି, ମାନେ ତାକର୍ ମା ବାପାକେ ସୋର୍ ନାଇଁ କରୁନ୍ ବୋଲି ଭାବସନ୍ ସବୁବେଲେ, ଆର୍ ମତେ ଏତ୍କି ସଉକି କରସନ୍। ଆଉ ସେ କହେସନ୍ ବି, ମୁଇଁ ଏତ୍କି ତାର୍ ମାନେ ଭଲ୍ ପାଇବାର୍ ଦେମି ଯେ ମିତା, ତମେ ତୁମର୍ ମା ବାପାକେ ବି ଭୁଲିଯିବ, ସୋର୍ ନାଇଁ କରବ ବୋଲିକିରି କହେସନ୍। କିନ୍ତୁ ହେଟା ଅସମ୍ଭବ୍ ଏ। ଯେତ୍କି ବି ଭଲ୍ ପାଇବାର୍ ଦେଲେ ବି ଆଜ୍ଞା କି ଯାହା ବି କଲେ, ନିଜର୍ ମା ବାପା, ନିଜର୍ ମା ବାପା, ନିଜର୍ ମା ବାପା କେବେ ଭୁଲି ନାଇଁ ହୁଏ, ବୁଝିଲେ କିନି? କେବେ ବି ଜୀବନ୍ ଥିବାର୍ ତକ୍ ମୁଇଁ ଭୁଲି ନାଇଁ ପାରେ ମା ବାପାକେ, ଯେତେ ଯାହା ହେଇଗଲେ ବି। ଆମର୍ ଆଜ୍ଞା ସବୁବେଲେ କହେସନ୍, ଆଉ ସେ କଥାକେ ହଉଥିସ, ସେ କଥାକେ ହଉଥିସ ବୋଲସନ୍ ମତେ। ଖାଲି ବେଜିନ୍ଟା ଗୁଟେ ତମେ, ସେ ମା ମା ହଉଛ, ଖାଲି ବାପା ବାପା ହଉଛ ଖାଲି ବୋଲସନ୍। କାଁ କର୍ମା, ମତେ ବହୁତ୍ ଖରାପ୍ ଲାଗ୍ସି। ଆଉ ମୋର୍ ବାପାକେ ବି କିନି ଆପଣମାନେ କାଣା କହେମି ମୋର୍ ବାପାର୍ ବାବଦରେ ବାଗି ଲାଗ୍ସି। ମୋର୍ ବାପା ଏତ୍କି ଭଲ୍ ଥିଲେ, ଏତେ ଭଲ୍ ଥିଲେ। ସେ ଟାଇମ୍ରେ ବି ଯଦି ମୋବାଇଲ୍ ଥିତା କିନି ଇହାଦେ ମା'ର୍ ଭିଡ଼ିଓ ଯେନ୍ତା ଗୁଟେ ଯୁଡ଼େ ମୁଇଁ କ୍ୟାପଚର୍ କରି ରଖିପାରିଲି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ମାନେ କିନି ହେ ଟାଇମ୍ରେ କିନି ମୋର୍ ବାପାର୍ ବି ଭିଡ଼ିଓ ମୁଇଁ ରଖିଥିତି। ବାକି କିନି ମୋର୍ ବାପା କିନି ଆମର୍ ବିହା ଆଲବମ୍ ମାନେ କ୍ୟାସେଟ୍ରେ ଅଛନ୍, ବିହା କ୍ୟାସେଟ୍ରେ ବି ଅଛନ୍, ଫଟୋରେ ବି ଅଛନ୍, କ୍ୟାସେଟ୍ରେ ଦୁହିତି ଅଛନ୍। ଆଉ ଚେଷ୍ଟା କରମି ମୁଇଁ ଭିଡ଼ିଓ ଯଦି ଆନିପାରମି, ଆମେ ବିହା ଭିଡ଼ିଓ ବି ଏଥି ଦେମି, ଦେଖବେ ଆପଣମାନେ। ଆଉ ଆଗର୍ ଫେର୍ ଓଲ୍ଡ ଫେସନ୍ ନାଇଁ ବୋଲବେ, ଆଉ ଯାହା ହେଲେ ବି ତ 15 ବର୍ଷର୍ ଆଗର୍ ବିହା ଆଉ ଇହାଦେ ବିହା ସମାନ୍ ନାଇଁ ହୁଏ, ହେଟା ତ ଆପଣମାନେ ଜାନିଛନ୍। ଆଉ ବିହା ବିହା ଯେନ୍ତା ବି ହଉ, ସେ ନାଇଁ କହେସନ୍ କେଁ, ସିନ୍ଦୁର ମଖାବା ଅଗ୍ନି ସାକ୍ଷୀ ରଖିରେ ହେଟା ବଡ଼୍ କଥା ଏ। ବାକି ପିନ୍ଧନ୍ ଉଢ଼ନ୍ ଆଜକାଲି ଫେସନ୍, ହେଟା ଷ୍ଟାଇଲ୍ ଏ ଖାଲି, ସୁନ୍ଦର୍ କରୁଛୁଁ ଖାଲି ଆମେ ଯାହା। ଅସଲ୍ ତ ହେଇ ସିନ୍ଦୁର୍, ହେଇ ଅଗ୍ନିକେ ସାକ୍ଷୀ ରଖିରି ହିଁ ସିନ୍ଦୁର୍, ହେଇ ଅଗ୍ନି ହିଁ ହେଇ କାଠରେ ହିଁ ଜଲବା, ଆଉ ହେଇ ସିନ୍ଦୁର୍ ହିଁ ମଖାବେ, ବୁଝିଲେ କି ନି? ମଶା ପୁରା ବହୁତ ଜୋର୍ ଚାବୁଛନ୍ ଇନ। ଆଉ ସାଙ୍ଗମାନେ, ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକିରି କହେବେ, ଆଉ ଭିଡ଼ିଓ ଟିକେ ସେୟାର କରୁନ୍, ମତେ ଭଲ୍ ଲାଗ୍ବା। ଭିଡ଼ିଓ ଟିକେ ସେୟାର ନାଇଁ ହେବାର୍ ବେଶୀ, ଏନ୍ତା ମାନେ ଲଙ୍ଗ୍ ଭିଡ଼ିଓ ଟିକେ ସେୟାର୍ ନାଇଁ ହେବାର୍। ସର୍ଟ ଭିଡ଼ିଓ ହଉଛେ, ସର୍ଟ ବି ସବୁ ତ ନି ହୁଏ, ଯେନ୍ଟା ହେବାର୍ କଥା ହଉଛେ। ସବୁ ଆଉ ହଉ ବେଲେ ଆମେ 10ଟା ଭିଡ଼ିଓ ବେଲେ 10ଟା ହଉ ବେଲେ ହେବା କେଁ, ନାଇଁ ହୁଏ। କିନ୍ତୁ ଯେନ୍ଟା ହଉଛେ, ଯାହା ବି ହଉଛେ ଭଲ୍ ହଉଛେ, କିନ୍ତୁ ଲଙ୍ଗ୍ ଭିଡ଼ିଓ ଟିକେ ସେୟାର୍ କରବେ ବେଲେ ଭଲ୍ ଲାଗ୍ବା। ଆଉ କେନ୍ତା ଲାଗ୍ସି ମୋର୍ ସାଙ୍ଗେ କଥା ଲାଗିକରି ଆପଣମାନଙ୍କୁ ଯେ କିନି କହେବେ। ଆଉ ଆମର୍ ଆଜ୍ଞାକେ ଭିଡ଼ିଓରେ ଆନସି ବି ଯେ କେନ୍ତା ଲାଗ୍ସି ଆପଣମାନଙ୍କୁ ଯେ କହେବେ, ଭଲ୍ ଲାଗ୍ସି କି ନାଇଁ ଲାଗି। ଆଉ ଆପଣମାନେ ଯଦି ଜାନବାର୍ ଲାଗି ଚାହେଁବେ ବେଲେ ଆଜ୍ଞାକେ ବି ସାମ୍ନାରେ ବସେଇକରି କଥା ଲଗାମି, ଆଉ ଲାଗ ବଲମି, କାଁ କହେବେ ଯେ। ଆଉ ସତ୍ କହିଲେ ହେବା, ଆମର୍ ଆଜ୍ଞା ଟିକେ ମଡେଲ୍ ଜମାନା ଲୋକ୍ ନୁହେଁ, ଆଜିକାଲି ଲୋକ୍ ନୁହେଁ ତ, ପୁରୁଣା ଜମାନାଟା। କାଁ କର୍ମା, ହେନ୍ତାଟା। ଆଉ ପୁରୁଣା ହେଲେ ବି ମୋର୍ ଲାଗି ଭଲ୍ ଆନ୍, ଆଉ ବହୁତ୍ ବଢ଼ିଆ ଆନ୍। ଏତ୍କି ଭଲ୍ ଯେ, ଏତ୍କି ଭଲ୍ ଯେ ଆମର୍ ଆଜ୍ଞାର ମୁଇଁ ଗୁଣ୍ ଗାଇ ବି ନାଇଁ ପାରେ, ହେତ୍କି ତାର୍ ମାନେ। ଆଉ ମତେ କେନିଥିରେ ମନା ନାଇଁ କରନ୍, କାମ୍ ବୁତା ସବୁ ମୋର୍ ହେଲ୍ପ କରସନ୍। ଆପଣମାନେ ତ ସବୁ ଜିନିଷ୍ ମୋର୍ ଦେଖି ସାରଲେନ ଭିଡ଼ିଓରେ, ଆଉ କାଣା କହେମି ମୁଇଁ ଏଟା ବେଶୀ। ଆଉ ଠିକ୍ ଅଛେ, ଆଉ ଭିଡ଼ିଓ ବେଶୀ ଲମ୍ବା ନାଇଁ କରୁନ, ବକର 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 ହେଇକିରି। ଆଉ ମଶା ଦେଖୁଛନ୍ କେଁ? ଇ ମଶା ମାନେ ପୁରା ବିନ୍ ପଇସା ଇଞ୍ଜେକ୍ସନ୍ ଦେଇ ଦଉଛନ୍ ଯେ, ପୁରା ନାଇଁ କହୁନ, ପୁରା ବିନ୍ ପଇସା ଇଞ୍ଜେକ୍ସନ୍ଟା ଢୁସି ଦଉଛନ୍ ଯେ ପୁରା ଚର୍ କରୁଛେ ପୁରା ଭିତରକେ ପୁରା। ଇଞ୍ଜେକ୍ସନ୍ ଦେଲେ ହେନ୍ତା ନାଇଁ ଲାଗୁଥିବା। ଆଜକାଲି ତ ଇଞ୍ଜେକ୍ସନ୍ ପତଲାର ଦଉଛନ୍, ମାନେ ଚାଉଲେ ଝୁମୁଛି ଆସି କେନ୍ତା ଯେ ଖୁଜାସି ବି ଆର୍ ଫୁସ୍କି ଫୁସ୍କି ହେଇଯିସି ପୁରା। ଠିକ୍ ଅଛେ ସିନେ ଫ୍ରେଣ୍ଡସ୍, ଆଉ ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଟିକେ ରଚେ ଭଲ୍ ଲାଗ୍ବା ଆଉ ବେଲେ ଲାଇକ୍ଟେ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ କହେମି କେଁ, ଆଉ ଯଦି ମୋର୍ ସାଙ୍ଗେ ଏନ୍ତା କଥାବାର୍ତ୍ତା ଲାଗଲା ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ, କମେଣ୍ଟରେ କହେବେ, ମଝି ମଝି ଗୁଟେ ଗୁଟେ ଛାଡ଼ମା, ଆଉ ଭଲ୍ ଲାଗ୍ବା ଆପଣମାନଙ୍କୁ ବି। ଆଉ ସବୁଦିନ ବି ଭିଡ଼ିଓ ଦେଖି ଦେଖି ବୋରିଂ ଲାଗ୍ସି, ହେଥିର୍ଲାଗି ଇଟା ବି ଟିକେ ଟିକେ ମାନେ କଥାବାର୍ତ୍ତା ଟିକେ ହେଲେ ବି ଭଲ୍ ଲାଗ୍ସି ଦେଖବେ। ଆଉ ବୋରିଂ ବକର ବକର ହେଲେ ଟିକେ ମାନେ ସେ ଭିଡ଼ିଓରେ କାଣା କହୁଛେ, ଭିଡ଼ିଓ କରିଦେମା, ପଛେ ଭଏସ୍ ଓଭର ଦେମା, ଟିକେ ବକ୍ ବକ୍ ବାଗି ଲାଗ୍ସି, ମାନେ ବୋରିଂ ହେଇଯିବୁ ତୁମି ବାଗି ଲାଗ୍ସି ମତେ। ଆଉ କାଁ କର୍ମା, ଠିକ୍ ଅଛେ। ମଶା ପୁରା ଚାବି ଦଉଛନ୍। ଆଉ ଇ ଭିଡ଼ିଓରେ ଯଦି ବି ବୋରିଂ ଲାଗ୍ବା ଆପଣମାନଙ୍କୁ, ସରି, ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗ୍ବା ଲାଗି ମନ୍ ଲାଗଲା ବୋଲି ମୁଇଁ ପଲେଇ ଆଇଛେଁ। ଆଉ ଯଦି ବୋରିଂ ଲାଗଲେ ସରି। ଠିକ୍ ଅଛେ, ରହିଲି, ଗୁଡ୍ ନାଇଟ୍, ଗୁଡ୍ ନାଇଟ୍ ଫ୍ରେଣ୍ଡସ୍ ମାନେ, ରହିଲି, ଜୁହାର।